ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆଜି ମୋର୍ ମା ଘରେ ଲାଷ୍ଟ ଦିନ ଥିଲା, ଆଉ ଇଟା ଆମେ ବାହାରି ଗଲୁନ କଣ୍ଟାବାଞ୍ଜିକେ। ଆଉ ଇଟା କେନ୍ ରାସ୍ତା ଯେ କମେଣ୍ଟ କରବେ। ଆଉ ଦେଖୁନ୍, ଭିଡିଓଟା ମୁଇଁ ନି କରିବାର୍ ନା, କାଁ ହେଲା ଯେ ବହୁତ ହରବରରେ ବାହାରି ଗନୁ, ଆଉ ଲେଟ୍ ବି ହେଇଯାଇଥିଲା ନ, କାଁ ହେଲା ଯେ 7-8 ବାଜି ଯାଇଥିଲା ନ, ଆଉ 7-8 ବଜେ ତ ଖରା କେନ୍ତା ହେଇଛେ ଜାନିଛନ୍, ସେଥିର୍ଲାଗି ଭିଡିଓ ନି ବନେଇ ପାରିନ। ଆଉ ଇଟା ଟିକେ ରାସ୍ତାର ଭିଡିଓ ବନେଇଦେନି। ଆଉ ବହୁତ ଟାୟାର୍ଡ ବି ଲାଗି ଯାଉଛେ, କାଁ ହେଲା ଯେ କହୁନ୍ ତ ପୁରା ବିହାଘରରେ ନା ଏତ୍କି ହେଟା ଲାଗୁଥିଲା ଯେ ପୁରା ଟାୟାର୍ଡ ଲାଗି ଯାଉଥିସି ପୁରା। 3 ଦିନ 4 ଦିନ ଅସନିଦ୍ରା, ଭଲ୍ କିନା ଝୁମରା ବି ନି ଲାଗୁथे, କାଁ ହେଲା ଯେ ଭିଡ୍ ଭାଡ୍ ନାଇଁ ତ ହେନ୍ତା ବି ଭଲ୍ ନି ଲାଗୁथे ନା। ତ ଦେଖୁନ୍, ଆଗକେ ଇଟା ଆମେ ଯାଉଛୁଁ, ଆଉ ଇ ରାସ୍ତାଟା ଆମର୍ କଣ୍ଟାବାଞ୍ଜି ଯିବାର ରାସ୍ତା ଏ। ଆଉ କେନ୍ ରାସ୍ତା ଯେ କମେଣ୍ଟ କରି କରି ମତେ କହେବେ। ଆଉ ବହୁତ ଆମର ଘଣ୍ଟେ 1.5 ଘଣ୍ଟାର ରାସ୍ତା ହେଇଯାଏସି। ଆଉ ଆମେ ତିନି ଲୁକ ଯାଉଥିନୁ, କାଁ ହେଲା ଯେ ଆମ ବାବୁ, ମୁଇଁ ଆଉ ହଜବେଣ୍ଡ କିନା ଇଟା ପଲେଇ ଆସିଛୁଁ। ଆଉ ସବୁ ସାମାନ ପତର୍ ଭରୁନ୍ ଭରୁନ୍ ବି ଏତ୍କି ଲେଟ୍ ହେଇଯାଇଥିଲା ଯେ ନି କହୁନ। ଆଉ ଆଜି ଅଫିସ୍ ବି ଯାଇ ନି ପାରେନ, କାଁ ହେଲା ଯେ ଘରେ ବି କପଡ଼ା ଲତା ଅଛେ, ଆଉ ଯେନ୍ ବିହାଘରର୍ କପଡ଼ା ଲତା ମାନେ ବି ସବୁ ମୁଇଁ କାଚି କରି ପଲେଇ ଆସିଛେନ। ଆଉ ଦେଖୁନ୍, ଇଟା ଆମେ ପହଞ୍ଚି ପାଖେ ପାଖେ ପହଞ୍ଚିଲେନ। ଇଟା ଗୁଟେ ଜଙ୍ଗଲ ଥିଲା, ତ ମୁଇଁ ଭିଡିଓ ଟିକେ ବନେଇଦେନି। ଜଙ୍ଗଲର ଭିଉ ବି ବଢ଼ିଆ ଥିଲା ବେଲେ ଇଟା ଆପଣମାନକେ ରାସ୍ତା ବି ପଚରିଦେମି, ଆପଣମାନେ କମେଣ୍ଟ କରିକିନା କହେବେ ତ ଇ ରାସ୍ତା କେନ୍ଟା ଯେ। ଆଉ ଦେଖୁନ୍, ଆମେ ବି ଆଉ ଟିକେ ହେଲେ ପହଞ୍ଚି ଯିମୁନ। ଆଉ ଘରକେ ପହଞ୍ଚିକିନା ବି ବହୁତଟେ କାମ୍ ସାରା କରବାର୍ ଅଛେ, ଆଉ ବହୁତଟେ କାମ୍ କରିକିନା ବି ବହୁତ ଟାୟାର୍ଡ ବି ଲାଗିଯାଏସି, କାଁ ହେଲା ଯେ ଘର୍ ଦୁଆର୍ ସଫା କରବାର୍ ଥିସି, ଆଉ କପଡ଼ା ଲତା ମାନେ ଯେତ୍କି ଥିଲା ସେଟା ବି ସବୁ କାଚବାର୍ ଥିସି। ଆଉ ମୋର୍ ହଜବେଣ୍ଡର କପଡ଼ା ତ ନି କହୁନ, ଆଗରୁ ବି କହିଛେଁ, ତାଙ୍କର୍ ଦୁକାନ୍ ଅଛେ, ମଟର ୱାଇରିଂ ଦୁକାନ୍, ଆଉ କପଡ଼ା ଲତା ଏତ୍କି ଖେଚ୍ ଖେଚା ହେଇଥିସି ଯେ ନି କହୁନ। ତ ଦେଖୁନ୍, ଆମେ ଆଗକେ ବଢ଼ିତେଲ୍ ଯାଉଛୁଁ, ଆଉ ଆଗେ କେନ୍ତା ଜଙ୍ଗଲ ମାନେ ପଡ଼୍ସି ରାସ୍ତାରେ। ହେନ୍ତା ନାଇଁ, ସେ ଜଙ୍ଗଲ ମାନେ ଟିକେ ଟିକେ ଜଙ୍ଗଲ ଅଛେ, ବେଶୀ ବି ଜଙ୍ଗଲ ନାଇନ ଜଣା ପଡ଼ବା। ଆଉ ଚାଲୁନ୍ ଯିମା, ଆଉ ଘରକେ କେନ୍ତା କାମ୍ କଲି ଯେ କହେମି। ମୁଇଁ କିଛି ବି ଆଜି ଭିଡିଓ ବନେଇ ନି ପାରି, କାଣା ଯେ ଭିଡିଓ ବନାବା ହାଲତରେ ହିଁ ନି ଥାଇ। ମତେ ବହୁତ ଟାୟାର୍ଡ ଲାଗି ଯାଉଥିଲା, ଆଉ ଗୋଡ଼ ହାତ ମାନେ ବି ବହୁତ ପେନ୍ ହେଇଯାଉଥିଲା। ତ ମୁଇଁ ଖାଲି ନର୍ମାଲ୍ ଏନ୍ତା ଭିଡିଓ ଗୁଟେ ହିଁ ବନେଇ ଦେଇଛେଁ। ଆଉ ଆଗକେ ଆସ୍ବା ନୂଆ ଭିଡିଓ ମାନେ। ତ ଦେଖୁନ୍, ମୁଇଁ ଆସିକିନା ବି ମୋର୍ କପଡ଼ା ଲତା ବି ନି ରଖବାର୍ ତାଲି, ହେନ୍ତା ପ୍ୟାକିଂ କରା ହେଇକିନା ଅଛେ। ଆଉ କାଲି ରଖମି କପଡ଼ା ଲତା ପ୍ୟାକିଂ। ଇଟା ଦେଖୁନ୍, ଘର୍ ଦୁଆର୍ ଇଟା ସବୁ ପୁଛା ପୁଛି, ଝାଡୁ ଝୁଡା କରିଛେଁ, ଇଟା କପଡ଼ା ଲତା।